ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ନମସ୍କାର। ମୁଇଁ ଟିଚର ପୁଣି ଆପଣମାନଙ୍କର ଗୋଟେ ନୂଆ ଭିଡ଼ିଓରେ ସ୍ୱାଗତ କରୁଛେ। ଆଶା କରୁଛେ ଆପଣମାନେ ସମସ୍ତେ ଭଲରେ ଥିବେ ଆଉ ଭଲରେ ଥିଅନ୍। ତ ଆମର ତୋହରା ପ୍ରୋଗ୍ରାମଟା ସରିଗଲା, ତ ଇଟା ଯାଉଛୁ ଆଜି ଆମେ କେଲିଆରେ। ଆଜି ପ୍ରୋଗ୍ରାମ ଅଛେ ଧରମଗଡ଼ କେଲିଆ ଯେନ୍ଟା କି, ଆହୁରି ଇଟା ପାଖାପାଖି ଝରିଗାଁ ଘାଟି ଯେନ୍ଟା ଅଛେ, ସେ ପାଖେ ଆମେ ଇଟା ଟିକେ ରହିଛୁ। ଭାଇମାନେ କାଣା କାଣା ସବୁ କରୁଛନ୍। ତ ଦେଖନ୍, ଭିଡ଼ିଓ ବହୁତ ବଢ଼ିଆ ହେଇଛେ। ଏତେ ଦିନ ପରେ ଆପଣମାନକେ ଯେନ୍ଟା କି ଆର୍ ଥରେ ଆପଣମାନଙ୍କର ୟାଦଟା ପୁରା ତାଜା ହେଇଯିବା। ତ ଯେନ୍ଟା ଖଣେ ଖଣେ ଯେନ୍ଟା ଆପଣମାନେ ପାସରିଛନ୍, ସେ ଜିନିଷକେ ପୁରା ମନେ ପଡ଼ିଯିବା। ଦେଖନ୍, ଭିଡ଼ିଓ ବହୁତ ବଢ଼ିଆ ହେଇଛେ ଆଉ ଜବରଦସ୍ତ ଲୋକ୍ ଥିଲେ। ଏଟା ଆକ୍ଚୁଆଲି ମନ୍ଦିର ପ୍ରତିଷ୍ଠା ଉପଲକ୍ଷେ ହେଇଥିଲା, ମାନେ ମା ଠାକୁରାଣୀ ମନ୍ଦିର। ସେଟା ବି ଦେଖନ୍, ମୁଇଁ ଭିଡ଼ିଓ ମନ୍ଦିର ଫନ୍ଦିର ସବୁ ଭିଡ଼ିଓ ଟିକେ ସୁଟିଂ କରିଛେଁ। ଅବଶ୍ୟ ଆମକେ ସେନୁ ପହଞ୍ଚୁ ପହଞ୍ଚୁ ଟିକେ ରାତି ହେଇଗଲା, ନାଇଁ ତ ଯେନ୍ ମନ୍ଦିର ପ୍ରତିଷ୍ଠା କରିଛନ୍ ସେନ ଯେତ୍କି ମାନେ ମାହୋଲଟା ଠିକ୍ ଥିଲା ବୋଲି କହୁଥିଲେ। ତ କିନ୍ତୁ ପହଞ୍ଚି ନାଇଁ ପାରିଲା ଆମେ ଟିକେ ରାତିରେ, ଆମେ ପାଖାପାଖି 6:30, 7ଟା ହେଇଗଲା ଆମକେ ପହଞ୍ଚିବାର ଲାଗି। ତ ସେଥିର୍ ଲାଗି ଟିକେ ସେଟା କରି ନାଇଁ ହେଲା। ତ ଦେଖନ୍, ମନ୍ଦିର ବହୁତ ସୁନ୍ଦର କରି ମନ୍ଦିର ଗୋଟେ ବନେଇଛନ୍, ବହୁତ ବଢ଼ିଆ କରି। ଆଉ ଦେଖନ୍, ସେନର୍ ମାହୋଲ କାଣା ଥିଲା ଆଉ କାଣା ହେଇଛେ। ତ ଆଜି ଯାଉଛେ ଏଟା କେଲିଆକେ, ଏଟା ଅଧା ବାଟେ ରହିଯାଇଛୁ। ତ ଆସନ୍, ଆଜି କେଲିଆକେ ଫୁଲ୍ ମଜା କର୍ମା, ଫୁଲ୍ ମସ୍ତି କର୍ମା ଆଉ ଫୁଲ୍ ବବାଲ କର୍ମା। ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ଦେଖବାର୍ ଲାଗି ଆପଣମାନେ ଟିଚର ପାଣି ଅଫିସିଆଲ ଚ୍ୟାନେଲ୍କେ ଲାଇକ୍ କରନ୍, କମେଣ୍ଟ କରନ୍, ସେୟାର କରନ୍ ଆଉ ସବସ୍କ୍ରାଇବ୍ କରନ୍। ଆଗେ ଦେଖନ୍ ଭିଡ଼ିଓ, ତାପରେ ଆଗକେ ବଢ଼ମା। ତ ହାଇ ଫ୍ରେଣ୍ଡସ୍, ସମସ୍ତଙ୍କୁ ନମସ୍କାର। ମୁଇଁ ଟିଚର ପାଣି ଆପଣମାନକେ ଆଉ ଗୋଟେ ନୂଆ ଭିଡ଼ିଓରେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ ଆଉ ଭଲରେ ଥିଅନ୍। ଆପଣମାନେ ଜାଣିଥିଲେ କି ଆମର 31 ତାରିଖରୁ ପ୍ରୋଗ୍ରାମ ଥିଲା, ତ 31 ତାରିଖଟା କାଲି ଗୋଟେ ପ୍ରୋଗ୍ରାମ କ୍ୟାନସଲ୍ ହେଇଯାଇଛେ। ତ ଆଜି ଯାଉଛୁ ଏଇଟା ଉମରକୋଟ ପାଖରେ ତୋହରା ଯାଉଛୁ। ଆଉ ଏତେ ଦିନ ପରେ, ପାଖାପାଖି 17 ତାରିଖ ଲାଷ୍ଟ ଥିଲା ଆମର ପ୍ରୋଗ୍ରାମ। 17 ତାରିଖ ପରେ ଆଉ ପ୍ରୋଗ୍ରାମଟା ନାଇଁ କରିଥାଇ, ତ ଏତ୍କି ଦିନ ପରେ ଏଇଟା ସବୁ ଜୁଟ ଗାଟ ଭେଟ ଘାଟ ହେଇକରି ସବୁ ଏଇଟା ଯାଉଛୁ ପ୍ରୋଗ୍ରାମ କରବାର୍ ଲାଗି। କାଣା ଯୋଉଟା ଭାଇ, କେନ୍ତା ମୁହଁ ଟିକେ ଉତରି ଗଲା ଯେ? ହେଁ? ମୁହଁ ଲଗେ ଜର ହଉଛି। ମୁହଁ ଲଗେ ତମକୁ ଜର ହଉଛି? ହଁ। ଚାଲ, ଠିକ୍ ଅଛି। ମୁଁ ନା ଟିକେ ଔଷଧ ଟିକେ ଦେଇଦେମା, ହେନ୍ତା ହେଲେ ମୁଁ ରସ ଆରୁ। ସେ ତ ଗୁରସ। ଗୁରସ। ପେଟର ଥିଲା ଗ୍ୟାସ। ପାଣି। ସେ ଗ୍ୟାସରେ ସେ ଶେଷ। ସେ ବିରାଟ ବଡ କେସ। କୁଆଡେ ଗଲା ତା ଲାଶ? ବୁଝିପାରିଲ ତ? ତାପରେ ହେବା ଶେଷ ବୋଲ। ତାପରେ ସେଟା ନାଇଁ ନା। ଆଜି ଗୋଟେ ଡାଇଲଗ। ଏଇଟା ହଉଛେ ଆମପାଣି ବୁଢ଼ା ମନ୍ଦିର ପାଖେ, ଏଇଟା ଟିକେ ପୂଜା ପାଠ ଚାଲିଛି ଟିକେ। ଏଇଟା ଆମର ପୂର୍ଣ୍ଣ ଭାଇ ଯାଇଛନ୍ ପୂଜା କରବାର୍ ଲାଗି, ଆଉ ଏଇଟା ବାହାରିଛୁ ଆମେ ତୋହରା। ତ ଆପଣମାନେ ଆଶୀର୍ବାଦ କରନ୍, ଭଲରେ ଯାଇକରି ଭଲରେ ଫେରୁନ୍, ଯେନ୍ତା କି ପ୍ରୋଗ୍ରାମଟା ଭଲ କରି କରି। ଯେହେତୁ ଅଲଗା ଡିଷ୍ଟ୍ରିକ୍ଟ ଏଇଟା, ଉମରକୋଟରୁ ପାଖାପାଖି 12-15 କିଲୋମିଟର ଅଛେ ଏଇଟା। ତ ଯେନ୍ତା କରି ଭଲ କରି ପ୍ରୋଗ୍ରାମ କରି କରି ଫେରି ପାରମୁ, ଆପଣମାନେ ନିଶ୍ଚିତ ଭାବରେ ଆଶୀର୍ବାଦ କରନ୍। ଆଉ ଚଲୋ, ଠିକ୍ ହେ, ରାତିନେ ଦେଖାମା କେନ୍ତା ତାର ମାହୋଲ ଅଛେ ତୋହରାର, ତ କାଣା କାଣା ଘଟଣା ସବୁ ଘଟବା, ଭିତରିଆ ଜିନିଷ। ସେ ଜିନିଷ ସବୁ ଟିକେ ଦେଖାମା ଟିକେ। ଓକେ, ଆମେ ପହଞ୍ଚି ଗଲୁ ଏଇଟା ତୋହରା। ଆଉ ଯେନ୍ ଉପଲକ୍ଷେ ହଉଛେ, ଏଇଟା ହେଲା ମନ୍ଦିର ପ୍ରତିଷ୍ଠା ହଉଛେ, ମା ଠାକୁରାଣୀ ମନ୍ଦିର ପ୍ରତିଷ୍ଠା ହେଇଛେ। ତ ଦେଖନ୍, ବହୁତ ସୁନ୍ଦର କରି ମନ୍ଦିର ଗୋଟେ ବନେଇଛନ୍, ପୁରା ଜବରଦସ୍ତ ମନ୍ଦିରଟା ଅଛେ। ମୁଇଁ ଦେଖଉଛେ ମନ୍ଦିରକେ, ପୁରା ଜବରଦସ୍ତ ବନେଇଛନ୍। ଦେଖନ୍, ପୁରା ଏଣ୍ଟ୍ରି ଗେଟ୍ରୁ ଦେଖନ୍ ଟିକେ, ବହୁତ ବଢ଼ିଆ କରି ମନ୍ଦିର ବନେଇଛନ୍। ଦେଖନ୍, ଏଇଟା ମନ୍ଦିର ଏଣ୍ଟ୍ରି ଗେଟ୍ ଏଇଟା। ତାପରେ ଦେଖନ୍, ଏଇଟା ହଉଛି ସେ ଯେନ୍ ତାଙ୍କର ଯେନ୍ ଫୁଟା ଫୁଟା ପରାଟା ସବୁ। ବହୁତ ଜବରଦସ୍ତ ହେଇଛେ ମନ୍ଦିର, ମା ଠାକୁରାଣୀ ମନ୍ଦିର ଏଇଟା। ଦେଖନ୍, ଏଇଟା ହଉଛି ଏଣ୍ଟ୍ରି, ତାଙ୍କର ଏଣ୍ଟ୍ରିଟା ପୁରା ଜବରଦସ୍ତ ହେଇଛେ ପୁରା। ବଢ଼ିଆ ତାଙ୍କର ଏଇଟା ସବୁ ଟେଣ୍ଟ ଫେଣ୍ଟ ଗାଡ଼ି ଦେଇଛନ୍, ଟିକେ ଭଲ ଉଠା ନାଇଁ ଆସି ପାରୁଛେ, ନାଇଁ ତ ଆର୍ ବଢ଼ିଆ ଦିଶୁଛେ ମନ୍ଦିର ପୁରା। ଜବରଦସ୍ତ ଅଛେ ପୁରା ମନ୍ଦିର। ସାରିଲା ପର୍ଯ୍ୟନ୍ତ ଏ ଜାଗା ଛାଡ଼ିବେ କୁଆଡ଼େ ଯିବେ? ଏ ଅମଣିଷ, ଏ ଅମଣିଷ କଣ ଭୁଲ କରିଛି? କଣ ବେଟା କରୁଛୁ? ଆବେ କୋଉ ଜାଣିଲି ଅମଣିଷ? ନାମ ତ ଅଛି। ଆବେ ଏଇଟା ହେଉଛି ମୋ ଶତ୍ରୁ। ଶତ୍ରୁ? ଆଉ ଶତ୍ରୁକୁ ସଂହାର କରିବା ହେଉଛି ମୋ କର୍ତ୍ତବ୍ୟ। ତମର ତ ଆଖିରେ ପ୍ରତ୍ୟେକ ମଣିଷ ମାନେ ଶତ୍ରୁ। ନାଇଁ ରେ ଭୁଲ। ମଣିଷ ମଣିଷ ଭିତରେ କେବେ ମଧ୍ୟ ଶତ୍ରୁତା ଆସେନି, ଆସେ କେବଳ ମିତ୍ରତାର ଭାବ। ଏଇ! ତୁମ ନୀତି ଉପଦେଶ ଶୁଣିବା ପାଇଁ ମୋ ପାଖରେ ସମୟ ନାହିଁ। ପଳେଇଯା। ହଁ? ପଳେଇଯା। ମୁଁ ଯିବି? ହଁ, ପଳେଇଯା। ହଁ? ପଳେଇଯା। ମୁଁ ଯିବି, ଯିବି। ଭଲ ତ। ଏଇ! ଏ ବାପ ପୁଅ ଦି ଜଣଙ୍କୁ ପରେ ମାରି ଆଗ ତୋତେ ମାରିବି। ମାରି, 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 ମାରିବି ଭାଇ। ଏ, ମରିବୁ ନା ଏଠି? ମାରିବୁ। ହଁ? ମରିବୁ? ମରିବୁ? ମତେ ଆମ ଶିଶୁପୁତ୍ରକୁ ବଞ୍ଚେଇଥିବାରୁ ଆପଣଙ୍କୁ ଅଶେଷ ଅଶେଷ ଧନ୍ୟବାଦ। କାହିଁ ମାଉସୀ? ଆରେ ମତେ କାହିଁ ଧନ୍ୟବାଦ ଜଣାଉଛ? ଧନ୍ୟବାଦ ଜଣାବେ ତ ସେଇ ମା ବନ ଦୁର୍ଗାଙ୍କୁ ଧନ୍ୟବାଦ ଜଣାଅ। ଆରେ ସେ ତମର ମଙ୍ଗଳ କରିବେ। ଆରେ ମୁଁ କିଏ? ଫ୍ରେଣ୍ଡସ୍, ଏଟା ଗୁଟେ ସୁନ୍ଦର ଭିଡ଼ିଓ, ଆପଣମାନକେ ନିଶ୍ଚିତ ଭାବରେ ଭଲ୍ ଲାଗିଥିବା। ଆଉ ଆପଣମାନକେ ଫେର୍ ଥରେ କାଲିଠାରୁ ଫେର୍ ଅପଡେଟ୍ ମିଳିଯିବା। କାଲକେ ଆକ୍ଚୁଆଲି ଆଉ ଗୁଟେ ପ୍ରୋଗ୍ରାମଟା ରଖା ହଉଥିଲା, କିନ୍ତୁ ମ୍ୟାରେଜ୍ ମାନେ ଟିକେ ରହିଯାଉଛେ ଭାଇ, ସେଥିର୍ ଲାଗି ଟିକେ ପ୍ରୋଗ୍ରାମ ମାନେ ମଝି ମଝିରେ ଟିକେ ରେଷ୍ଟ କରବାକେ ପଡୁଛେ। କାଏଁ ଯେ ଦେଖୁନ୍, ମ୍ୟାରେଜ୍ ମାନେ ବି ଇମ୍ପୋର୍ଟାଣ୍ଟ ଆଏ। ପ୍ରୋଗ୍ରାମ ତ ଆଜି ନାଇଁ ହେଲେ କାଲକେ କରିହେବା, କିନ୍ତୁ ଗୁଟେ ଲୋକର ମ୍ୟାରେଜ୍ ତ ଭାଇ ସବୁବେଲେ ନାଇଁ ହୁଏ, ଲାଇଫରେ ଗୁଟେ ଥର ଏକା ମ୍ୟାରେଜ୍ ହେବା। ତ ସେଥିର୍ ଲାଗି ମ୍ୟାରେଜ୍ ମାନେ ଯେହେତୁ କାଲକେ 3 ତାରିଖରେ ଫେର୍ ମ୍ୟାରେଜ୍ ମାନେ ଅଛେ, ସେଥିର୍ ଲାଗି କାଲକେ ଫେର୍ ଗୁଟେ ଦିନ ବନ୍ଦ କରାହେଇଛେ। ତାପରେ 4, 5 ଅଛେ, ଫେର୍ ଥରେ 6ରେ ଫେର୍ ବନ୍ଦ କରାହେଇଛେ। ତାପରେ 7, 8 ଅଛେ, ତାପରେ 9 ତାରିଖ ବି ହେଇପାରେ। ସେଟା 9 ତାରିଖ କେନ୍ ହେବା ସେଟା ମୁଇଁ କହିଦେମି। ଯେନ୍ଟା କ୍ୟାନସଲ୍ ହେଇଛେ ବୋଧେ କରଚଲା ହେଇପାରେ ବୋଧେ। ଏବେ ବୋଧେ ଟିକେ ଫାଇନାଲ୍ ହେଇପାରେ। ତ କରଚଲା କାଣା ଗୋଟେ ସେ ଲୋକ୍ ଖରାପ ହେଇଗଲା, ସେଥିର୍ ଲାଗି ଟିକେ କ୍ୟାନସଲ୍ ହେଇଗଲା 31 ତାରିଖ ଯେନ୍ଟା ଥିଲା। ତ ସେଟା ବୋଧେ ଏବେ 9 ତାରିଖରେ କରବେ ବୋଧେ, ସେଟା କନଫର୍ମ ଟିକେ ନାଇଁ ହେବା। ତ ମୁଇଁ ଆପଣମାନଙ୍କୁ ସବୁ ଅପଡେଟ୍ ଦେଇଦେମି। ଓକେ, ତ ଦେଖନ୍, ସୁନ୍ଦର ଲାଗିଥିବା ଭିଡ଼ିଓଟା, ଆଉ ଆଶା କରୁଛେଁ ଆଜି ମୁଇଁ ଭଲ୍ କରି ଆର୍ ଟିକେ କରବାର୍ ଲାଗି ଚେଷ୍ଟା କରମି। ତ କାଲକେ ଆର୍ ଥରେ ଭେଟମା ଆଉ ଗୋଟେ ନୂଆ ଭିଡ଼ିଓରେ। ତ ସମସ୍ତଙ୍କୁ ଫେର୍ ଥରେ ନମସ୍କାର, ଧନ୍ୟବାଦ।